ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ସସ୍ମିତା ରାଉତ, ଏସ୍ଆର୍ ହବିସ୍‌ରୁ। ଆଜି ହଉଛେ ମାର୍ଗଶିର ମାସର ଫାର୍ଷ୍ଟ ଗୁରୁବାର, ଆଉ ମୁଇଁ ଘରେ କେନ୍ତା କରି ପୂଜା କରୁଛେଁ, ଇଟା ସେଥିର ଗୁଟେ ଛୋଟ୍‌ଟେ ଭିଡିଓ। ଇ ମାଣଟା ସୁନ୍ଦର ହେଇଛେ ନା? ଇଟା ମୋର୍ ମା ମୋର୍ ମ୍ୟାରେଜ୍ ବେଲେ ଦେଇଥିଲା। ମୁଇଁ ସବୁ ମାର୍ଗଶିର ମାସର ଗୁରୁବାରରେ କାଢ଼ସିଁ ଆଉ ମାଣ ବସାସିଁ। ପହେଲା ଧାନରେ ଭର୍ତ୍ତି କରିଦେଲି, ତାପରେ ତିନିଟା ଗୁଆ ବସେଇକିରି ସେଥିରେ ସିନ୍ଦୁର ଲଗେଇଦେଲି, ତାପରେ ମୁଇଁ କଳସ ବସାଲି। ଲକ୍ଷ୍ମୀ ମାଙ୍କୁ ବି ପଞ୍ଚାମୃତରେ ସ୍ନାନ କରେଇକିରି ତାଙ୍କୁ ବସାଲି ଖଟୁଲିରେ। ତାପରେ ଆଉ ମାଣ ଖଟୁଲି ସାମ୍ନାରେ ଦୁଇଟା ରଖିଦେଲି, ଆଉ ଗୁଟେ ଛୋଟ ଖଟୁଲିଟେ ଅଛେ, ସେଥିରେ ବି ଗୁଟେ ମାଣ ରଖିଦେଲି। ଲକ୍ଷ୍ମୀ ପୁରାଣର କିଛି ଅଧା ପଢ଼ିଦେଲି, ତାପରେ ମୁଇଁ ଫଳ ଭୋଗ ଲଗାଲି। ଫଳ ଭୋଗ ଲଗେଇ ସାରିଲା ପରେ ମୁଇଁ ଅନ୍ନ ଭୋଗ ଲାଗି ଫେର୍ ରନ୍ଧାବଢ଼ା ଷ୍ଟାର୍ଟ କରିଦେଲି। ଇଟା ଦେଖୁନ୍, ଭାତ ହଉଛେ, ଅରୁଆ ଭାତ। ଇଟା ହଉଛେ ମୁଗ ଡାଲି, ହେଇ ସାରିଲାନ, ମୁଇଁ ଇଟା ଛୁଙ୍କ ବି କରି ସାରିଲିନ। ଆଉ ଇଆଡ଼େ ସବଜି ବି କାଟିଦେଲିନ ମିକ୍ସ ତରକାରୀ ଲାଗି। ତାପରେ ସବଜିକେ ବି ମୁଇଁ ପ୍ରେସର କୁକରରେ ହିଁ ବସେଇଦେମି। ସବଜିକେ ଘି ଛୁଙ୍କ ଦେଇକରି ବସେଇଦେଲି। ସେଥିରେ ଟମାଟୋ, ହଲ୍‌ଦି ଆଉ ଗୁଣ୍ଡ ମସଲା ଟିକେ ପକେଇ ଦେଇଛେଁ। ବାକି ଆମେ ମିର୍ଚା ତ ନାଇଁ ପକଉଁ କି, ଅଧା ଲୋକ୍ ପକାସନ୍, ଅଧା ଲୋକ୍ ନାଇଁ ପକାନ୍। ଇଆଡ଼ୁ ମୁଗ୍‌କେ ବି ବୁତରେଇ ଦେଇଛେଁ, ତାକେ ବି ମୁଇଁ ବାଟିଦେମି ଆଉ ଆଜି ରସବରା କରମି। ଦେଖୁନ୍, ତରକାରୀ ବି ହେଇଗଲା, ଇଆଡ଼ୁ ଚିନି ରସ୍ ବି ବସିଛେ, ଖିରି ବି ଚାଉଲ୍ ଭାଜୁଛେଁ, ଇଟା ବାଟି ହେଇଗଲା। ଦେଖୁନ୍, ଇତାର୍ ପରେ ମୁଇଁ ବରା ଛାନମି ରସବରା ବନାବାର୍ ଲାଗି। ମାର୍ଗଶିର ମାସର ଫାର୍ଷ୍ଟ ଗୁରୁବାରରେ ଆମେ ବରା ବନାସୁଁ। ମୁଇଁ ରସବରା ବନେଇଛେଁ, ମାଙ୍କୁ ବରଣ କରାଯାଏସି ବରା ବନେଇକିରି। ଚିନି ରସ୍ ତ ଆଗରୁ ବନେଇ ଦେଇଛେଁ, ଇ ବରାକେ ଛାନିକିରି ସେଇ ଚିନି ରସ୍‌ରେ ମୁଇଁ ପକେଇଦେମି। ଟିକେ ଆଗରୁ ପକାଲେ ବେଶୀ ଫୁଲସି, ହେତର ଲାଗି ପହେଲାରୁ ବନେଇକିରି ମୁଇଁ ପକେଇଦେଲି ଚିନି ରସ୍‌ରେ। ଇଟା ଆର୍ ଗୁଟେ ପାରି ଫେର୍ ବରା ଛାନଲି, ଇଟାକେ ଫେର୍ ନେଇକିରି ମୁଇଁ ରସବରା ବନାମି। ଦେଖୁନ୍, ମୋର୍ ରସବରା ବି ବଢ଼ିଆ ସୋକ୍ ହେଇଯାଇଛେ ଆର୍ ବହୁତ ରସିଲା ହେଇକିରି ଦିଶୁଛେ। ଦେଖୁନ୍, ଇଟା ଖାଇଲେ ବହୁତ ବଢ଼ିଆ ଲାଗ୍‌ସି। କଦଲୀ ଭଜା ବି ପ୍ରାୟ ହେଇଗଲାନ, ଇଟା ଖିରି ବି ହେଇଗଲାନ, ଖାଲି ଟିକେ ଆଉ ଟିକେ ଡବଲ ହେଲେ ହେଇଯିବା। ଏବେ ମୁଇଁ ପୁରୀ ଛାନମି। ପୁରୀ ତ ଭୋଗ ନାଇଁ ଲଗେଁ, ବାକି ଘରର୍ ଲାଗି କିଛିଟା ପୁରୀ ବନେଇକିରି ରଖିଦେଇଛେଁ। ଅନ୍ନ ଭୋଗ ଲାଗି ସବୁ ରେଡି ହେଇଗଲା ପରେ ମୁଇଁ ଭୋଗ ଲଗାଲି। ମାଙ୍କର ଥାଳି ଅଲଗା ଲଗାଲି, ଆଉ ସର୍ବ ଦେବଗଣ ଲାଗି ଗୋଟେ, ଆଉ ଦେବୀ ମାନଙ୍କର ଲାଗି ଗୋଟେ। ତାପରେ ଆରତି କଲି, ଆଉ ଧୂପ ବି ମାଙ୍କୁ ଦେଲି, ତୁଳସୀ ଚଉରାରେ ଭୋଗ ଲଗାଲି, ସୂର୍ଯ୍ୟଙ୍କୁ ବି ଭୋଗ ଲଗା ହେଲା। ତାପରେ ମୋର୍ ପୂଜାଟା ସମାପନ ହେଇଗଲା ଏନ୍ତା ହେଇକିରି। ମୁଇଁ ଝୁଟି ବେଶୀ ନାଇଁ ପକେଇ, କାଁ ହେଲା ଯେ କି ପ୍ରଥମାଷ୍ଟମୀ ନାଇଁ ଗଲେ ଆମେ ଘରର୍ ବାହାରେ ନାଇଁ ପକଉଁ, ଟିକେ ଟିକେ ଝୁଟି ଦେଇକିରି ପୂଜା କରସୁଁ। ମୁଇଁ ବି ହେନ୍ତା କରିକିରି ପୂଜା କରିଦେଲି। ସବୁ ଭୋଗ ତ ରେଡି ହେଇଯାଇଛେ, ଆଉ ଖାଇବାର୍ ଲାଗି ବି ଯାହା ଯାହା ସବୁ ରେଡି କରିଦେଇଛେଁ। ଦେଖୁନ୍ କେନ୍ତା ହେଇଛେ ସବୁ। ଆଉ ମୋର୍ ଇ ଭିଡିଓଟା ଯଦି ଭଲ୍ ଲାଗ୍‌ବା ବେଲେ ପ୍ଲିଜ୍ ସବସ୍କ୍ରାଇବ୍ କରବେ ମୋର୍ ଚ୍ୟାନେଲ୍‌କେ, ଲାଇକ୍ କରବେ, କମେଣ୍ଟ କରବେ। Thank you so much for watching my video.